Welcome back our new vlog. ଆପଣଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଉ ଆଜି ଆକ୍ଚୁଆଲି ଭିଡ଼ିଓ ଏଥିର୍ ଲାଗି ନାଇଁ ଦେଲି, କାଁ ଯେ କି ତ ସବୁ କିଛି ତ ରନ୍ଧା ବଢ଼ା କଲୁ। ଫେର୍ ଏଇଟା ଆକ୍ଚୁଆଲି ଭିଡ଼ିଓ ଆଗରୁ ଦେବାର କଥା, ଲେକିନ୍ ଆଜି ଆମେ ସେଲିବ୍ରେଟ୍ କଲୁ ପଖାଲ ଦିବସ। ଯେନ୍ ଦିନ, ହେ ଦିନ ସେଲିବ୍ରେଟ୍ କରବାର କଥା, ଆଗରୁ କାଣା ସେଲିବ୍ରେଟ୍ କରମା ବୋଲିକିନା ଆଜି ସେଲିବ୍ରେଟ୍ କଲି। ତ ଖାନା ପିନା କରୁନ୍ କରୁନ୍ 2:45 ପାଖାପାଖି 3 ବଜିଗଲା। ତ ଭିଡ଼ିଓ କେତେବେଲେ ଏଡ଼ିଟ୍ କରତି, କେତେବେଲେ ଦେତି, ସେଥିର୍ ଲାଗି ସୋ ବୋଲିକିନା ମୁଇଁ ଆଉ ଭ୍ଲଗ୍ ଅପଲୋଡ଼ କଲି ନାଇଁ, କିଛି ନାଇଁ। ଆଉ ଟିକେ ଆଉ ଯିମା ନାମ ଯଜ୍ଞ ଦେଖିକିନା ଆସ୍ମା ବୋଲିକିନା, ବୋଲେ ମୁଇଁ କହିଲି ମୁଇଁ ନାଇଁ ଯାଏ, ଭଲ୍ ନାଇଁ ଲାଗବାର୍ ବୋଲିକିନା। ମୋର୍ ମା ଯାଇଥିଲା, ତ ସେନୁ ତ ଧୁକା ପବନ ହଉଛେ ଆଉ ତାପରେ ବର୍ଷା ବି ହେଇଯିବା। ତ କାହିଁକିନା ମତେ ଚାଲ୍ କହୁଥିଲା, ସେ ଏକ୍ଲା ହେଲେ କାଣା କରବା ଆଉ ସେନୁ, ତ ସେଥିର୍ଲାଗି ବୋଲି ଯାଇ ନାଇଁ, କିଛି ନାଇଁ। ଆଉ ମୁଇଁ ଆଜି ଜଷ୍ଟ ଅଙ୍କିତା ବନଉଛେ, ଚାଉମିନ୍ ବନଉଛେ, ଚାଉମିନ୍ ଟିକେ ଖାଏମା। ଆଉ ବହୁତ ଜୋରସେ ପବନ ଦଉଛେ ଆଉ ଧୁକା ପବନ ଦଉଛେ, ଲାଇନ୍ ବି ପଲେଇ ଯିବା, ହେଥିଲାଗି ବୋଲିକିନା ମୋର୍ ମା କହେଲା କି କିଏ ପାରେ ବୋଲିକିନା ପଲେଇ ଆସିଛେ। ଆଉ ଆଘର୍ ଯେନ୍ତା ମଜା ଥିଲା ଗୁଟେ ଦେଖବାର୍ ନାମ ଯଜ୍ଞ, ସବୁବେଲେ ଯାଇକିନା ଛୋଟ୍ ଥିଲା ବେଲେ ଯାଇକିନା ଦେଖାଦୁଖି କରୁଥିଲେ, ଆଜ୍ କାଇଁ ମଜା ମସ୍ତି କିଛି ନାଇଁ। ତ ସେଥିର୍ଲାଗି ଭଲ୍ ନାଇଁ ଲାଗ୍ବାର୍ ଯିବାର୍ ଲାଗି ବି। ଭଲା ଦିନ ଟିକେ ମଜା ମସ୍ତି ହେସି, ରଙ୍ଗ ଖେଲସନ୍, ରଙ୍ଗ ମଖାମୁଖି ହେସନ୍, ନାମ୍ ବଢ଼ସି, ବହୁତ ଭଲ୍ ଲାଗ୍ସି। ଯଦି ଯିମା ତ ସେଲିବ୍ରେଟ୍ କହୁଛେ, ଯିମା ତ ମଜା ମସ୍ତି କର୍ମା, ତ ଆପଣମାନଙ୍କର ସାଙ୍ଗେ ଜରୁର ସେୟାର କର୍ମି। ଦେନ୍ ଟିକେ ଚାଉମିନ୍ ଖାଇଦେସି, ଭୋକ୍ ବି କରୁଛେ ବହୁତ ଜୋରସେ। ତ ଅଙ୍କିତା ବନଉଛେ ଚାଉମିନ୍, ଆଉ ଚାଉମିନ୍ ଟିକେ ଖାଇଦେସି, ଦେନ୍ ଆପଣମାନଙ୍କର ସାଙ୍ଗେ କଥା ରଖୁଛେ। ଆଉ ହେଥିଲାଗି ମୁଇଁ ଭ୍ଲଗ୍ ଦେଲି ନାଇଁ, ଲେଟ୍ ହେଇଗଲା। ଲେଟ୍ ହେଇଗଲା କାଣା ହେସି କି ଦେଖନ୍ ନାଇଁ ଲୋକ୍, ଦେନ୍ ଭିଉଅର୍ସ ଯେତେ ଆସୁଥିବା ଭ୍ୟୁ ସେତେ ଆଉ ଆସେ ନାଇଁ, କିଛି ନାଇଁ। ସେଥିଲାଗି ବୋଲିକିନା ଠିକ୍ ଟାଇମ୍‌ରେ ଭିଡ଼ିଓ ଅପଲୋଡ଼ କରବାଟା ହିଁ ଭଲା। ଯେନ୍ମାନେ ବେଶୀ ବେଶୀ ସବସ୍କ୍ରାଇବର୍ ଥିସି, ଯେତେବେଲେ ବି ଅପଲୋଡ଼ କଲେ ଚଲସି, କାହିଁକିନା ସେମାନଙ୍କଟା ଦେଖସନ୍। ଲେକିନ୍ ମୋରଟା କମ୍ ସବସ୍କ୍ରାଇବର୍ ଅଛନ୍ ବୋଲିକିନା ମତେ ହେନ୍ତା ଲାଗ୍ସି କି ଅପଲୋଡ଼ କରିଦେମି, ଦେଖନ୍ ନାଇଁ ବୋଲିକିନା। ହେଥିଲାଗି ମୁଇଁ ଟାଇମ୍‌ରେ ଅପଲୋଡ଼ କରବାର୍‌କେ ଚାହେଁସି। ଯଦି ଯେନ୍ ଦିନ ମିସ୍ ବି ହେଇଗଲା, ସେ ଦିନଟା ଗ୍ୟାପ୍ ଛାଡ଼ି ଦେସି, ଦେନ୍ ଆର ଦିନ ହିଁ ମୁଇଁ ଅପଲୋଡ଼ କରସି ଭିଡ଼ିଓ ଠିକ୍ ଟାଇମ୍‌ରେ। ଆଉ ଏଡ଼ିଟ୍ କରିକିନା ଦେବାଟା ବି ଟାଇମ୍ ହେଇଯାଏସି। ବନେଇଛୁ? ଚାଉମିନ୍। ଜେଲି ଖାଇଲ? ଜେଲି କିଏ ଘିନିଥିଲା? ଆମର୍ ପଡ଼ାରେ କାଣା ହଉଛେ କହିଦେ ଗାଇସ୍ ମାନକୁ। ନାମ ଯଜ୍ଞ ନା ହେବାର୍? ନାମ ଯଜ୍ଞ ନା ହେବାର୍? ଆମେ ନାମ ଯଜ୍ଞ ଦେଖି ଯାଇଥିଲୁ, ସେନ ପାଣି ବର୍ଷିଲା ଯେ ପଲେଇ ଆସ୍ଲୁ। ମୁଇଁ ଆଜି ଜଷ୍ଟ ରେଡ଼ି ଫେଡ଼ି ହେଇକିନା, ଆମର୍ ନାମ ଯଜ୍ଞ ହଉଛେ, ତ ମୁଇଁ ଆଉ ମୋର୍ ମା ଯାଉଛୁ। ଆଉ ମୁଇଁ ଅବିକା ସ୍କାଏ କଲର୍ କୁର୍ତ୍ତି ପିନ୍ଧିଛେ, ଫଟୋରେ ପୁରା ଲାଇଟ୍ ଦିଖୁଥିବା ଜଷ୍ଟ। रेडी होकर जा रहे हैं। କାଣା? ଆଉ ଇଟା ଆମେ ଆସିଥିଲୁ ଅଡ଼ିଆ ଦେବାର୍ ଲାଗି, କାଁ ହେଲା ଯେ କି ନାମଯଜ୍ଞରେ ଯେତେ ବି ଅଛନ୍ ପଡ଼ାରେ ସମସ୍ତେ, ଆଉ ସମସ୍ତେ ଅଡ଼ିଆ ଦେଇ ଆଏସନ୍, ଯାଣା ହେଇପାରଲା ସେଟା ଦେଇ ଆଏସନ୍। କାଣା କାଣା ଏନ୍ତା ଚାଉଲ୍ ଚୁଲି ହେଲା, ଆଲୁ ହେଲା, କିଛି ବି ଏନ୍ତା ସାମାନ ପତର୍ ଦେଇ ଆଏସନ୍। ତ ଏଇଟା ସବୁ ଇନୁ ତ ନାମଯଜ୍ଞରେ ଯେତେ ଲୋକ୍ ଖାନା ପିନା ଆଉ ଯେନ୍ ମାନେ ଷ୍ଟାଫ୍ ମାନେ ଅଛନ୍, ଯେନ୍ଟା କି ସକାଲୁ ରାତି ତକ୍ ପ୍ରୋଗ୍ରାମରେ ରହୁଛନ୍, ସବୁ ମେଣ୍ଟେନ୍ କରୁଛନ୍, ସେମାନେ ମାନେ ସାୟଦ୍ ଖାନା ପିନା କରବାର୍ ଲାଗି ଇଟା ରନ୍ଧା ବଢ଼ା ହଉଥିଲା। ଆଉ ଯେତେ ବି ନାଚି ଆସୁଛନ୍ ସମସ୍ତେ ଅଛନ୍ ଯେନ୍, ତ ଏଇଟା ଖାନା ପିନା କରବାର୍ ଲାଗି ରନ୍ଧା ବଢ଼ା ଚାଲୁଥିଲା। ଆଉ କାଲି ଲାଷ୍ଟ ଦିନ ସମସ୍ତେ ଏକାସରେ ଖାଏସନ୍ ବେଲେ ସମସ୍ତେ ଏଟା ଦେଇ ଆଏସନ୍। ହ୍ୟାଲୋ ଗାଇସ୍, ଆଉ ଇହାଛେନ୍ ଆମେ ଯାଇଥିଲୁ ନେବାକୁ ଟିକେ ଦର୍ଶନ କରିକିନା ଆମେ ପଲେଇ ଆସିଲିନ। ଦେନ୍ ଇହାଛେନ୍ ମୁଇଁ ବ୍ରେକଫାଷ୍ଟ କରମି। ବ୍ରେକଫାଷ୍ଟ କାଣା ଟିକେ ବନାବନି କର୍ମା, ଖାନା ପିନା କର୍ମା। ତ କାଲି ହଉଛେ ଲାଷ୍ଟ ଦିନ, ଯେନ୍ଟା କି ବଡ଼ଭା। ତ ସେଟା ବି ଆପଣଙ୍କୁ ବ୍ଲଗ୍ରେ ଦେଖାମି। ଇହାଛେନ୍ ମୁଇଁ ରେଡ଼ି ଫେଡ଼ି ହେଇକିନା ଯାଇଥିଲି ନାମଯଜ୍ଞ ନିକେ, ଟିକେ ଦର୍ଶନ ଫର୍ଶନ ବି କରିଦେଲି। ଆଉ ବହୁତ ବଢ଼ିଆ ଲାଗଲା ଯାଇକିନା, କାଁ ଯେ କି ଏଇଟା ଆକ୍ଚୁଆଲି କୋରୋନାରେ ଲାଷ୍ଟ ହେଇଥିଲା, କୋରୋନା ପରେ ଆଉ ନାମଯଜ୍ଞ ହେଇ ନାଇଁ ଥାଏ ଆମର ଇନୁ। ତ ଆଜିକା ହଉଛେ, ହେଇଗଲାନ, ଆଜିକା 3 ନମ୍ବର ଦିନ କି 2 ନମ୍ବର ଦିନ ହେଇଗଲାନ। ଆଉ କାଲି ଲାଷ୍ଟ ଦିନେ ଆଉ ସରିଯିବା। ଆଉ ମୁଇଁ ଆଜିକା ପିନ୍ଧିଥିଲି କୁର୍ତ୍ତି, ଯେନ୍ଟା କି ହ୍ୱାଇଟ୍ କଲର୍ ଜିନ୍ସ ସାଙ୍ଗେ ସ୍କାଏ କଲର୍ କୁର୍ତ୍ତି। ଆଉ କେନ୍ତା ଦିଶୁଛି କେନ୍ତା ନା, ପ୍ଲିଜ୍ ଆପଣମାନେ ଟିକେ କମେଣ୍ଟ ବକ୍ସରେ କମେଣ୍ଟ କରବେ। ଆଉ ପିମ୍ପଲ୍ସ ତ ନାଇଁ କହନ, ନିଶାନି ଏ। ତ ଜଲ୍ଦି ଜଲ୍ଦି ଆସି ବ୍ରେକଫାଷ୍ଟ କରିଦେମି, ମତେ ବହୁତ ଜୋରସେ ଭୋକ୍ ବି କଲାନ, ଦର୍ଶନ ଫର୍ଶନ ବି ହେଇଗଲାନ ଭଲ୍ କିନା। ତ ଆପଣଙ୍କୁ ବ୍ଲଗ୍ରେ ଦେଖବାର୍କେ ମିଲବା ଟିକେ ଟିକେ ଜଷ୍ଟ ହରେ ରାମ ହରେ କୃଷ୍ଣା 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 ହରେ ହରେର ବ୍ଲଗ୍। ଜଷ୍ଟ ଟିକେ ଟିକେ ହିଁ ଦେଖାମି। Bye bye guys.